ହ୍ୟାଲୋ ଗାଇସ୍, ଦେଖିପାରୁଥିବ ଏଟା ଆମେ ବିହାଘର ଯାଉଛୁଁ। ଏଟା ମୋର୍ ଭଞ୍ଜା ମୁଇଁ ବିହାଘର ଯାଉଛୁଁ, ଏଟା ଝାରବନ୍ଦ। ଦେଖିପାରୁଥିବ ଏଟା। ଚାଲ ଆଗକେ ଆର୍ କିଛି କିଛି ଦେଖାମି। ଏଟା ଦେଖ, ଆମେ ରୋଡ୍ ପଲେଇ ଆସୁଛୁଁ, ରୋଡ୍ ଛିନା ଅଛେ, ମୌସମ ଭଲ୍ ଦିଶୁଛେ, ଭଲ୍ ଲାଗୁଛେ ଏଟା। ଦେଖିପାରୁଥିବ ଏଟା ଦେଖ, ଆମେ ଯାଉଛୁଁ ଏଟା ଗାଡ଼ି ଥିନ୍। ଏଟା ଦେଖ, ତାପରେ ପାଟନାଗଡ଼ ପହଞ୍ଚି ଗଲୁନ। ପାଟନାଗଡ଼ ବହୁତ ଭିଡ଼ ହେଇଯାଇଛେ, ଜାମ୍ ବହୁତଟେ ପୁରା, ପୁରା ଅଧା ଘଣ୍ଟା ଅଟକିବାର ପଡ଼ଲା ଆମକୁ ପାଟନାଗଡ଼େ। ଦେଖ, ଧୀରେ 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 ଏଟା ଯାଉଛୁଁ, ଏଟା ପଲେଇ ଆଇଲୁ ଝାରବନ୍ଦ ଗେଟ୍କେ। ଏଟା ଏଣ୍ଟ୍ରି କରମୁ ଇହାଦେ। ଆର୍ ଦେଖ, ଆମର୍ ମିଲୁ ଦା ଯାଉଛନ୍ ଏଟା ଗେଟ୍କେ, ପିଲା ଟୁକେଲର ଏଟା ଗେଟ୍ ଭଲ୍ ଦିଶୁଛେ। ଦେଖିପାରୁଥିବ ଏଟା ଦେଖ, ଚାଲ ଆଗକେ ଆର୍ ଦେଖଉଛେଁ। ତାପରେ ଦେଖ, ମୁଇଁ ଏଣ୍ଟ୍ରି କଲି ଭିତରକେ, କେନ୍ତା ଫଟୋ ମାନେ ଅଛେ ଦେଖ, ଭଲ୍ ଲାଗୁଛେ। ସିଆଡ଼େ ଗଣେଶ ମୂର୍ତ୍ତି ଅଛେ, ଦେଖିପାରୁଥିବ ଏଟା ଦେଖ, ପିଲା ଟୁକେଲର ଫଟୋ ମାନେ, ସିନ୍ ମାନେ କେନ୍ତା ଅଛେ, ଗଣେଶ ମହାପ୍ରଭୁ ଅଛନ୍। ତାପରେ ଦେଖ, ଷ୍ଟେଜ୍ କେନ୍ତା ସଜେଇଛନ୍ ଷ୍ଟେଜ୍କେ ଯେ, ଭଲ୍ ଲାଗୁଛେ ଷ୍ଟେଜ୍କେ। ତାପରେ ଏଟା ଆଲୋକ କୁମାରୀ ଦାସ ଭେଟ୍ ପଡ଼ିଗଲୁ, ଆଲୋକ କୁମାରୀ ଦାସ କାଁ ବୋଲୁଛେ। ଜୟ ମା ସମଲେଇ। ଆମର୍ ଭାଇକେ ଯଦି ତମେ ଭିଡ଼ିଓ ଦେଖୁଛ, ତାକର୍ ଭିଡ଼ିଓ ବୋଇଲେ ଟିକେ ଫଲୋ, ସବସ୍କ୍ରାଇବ୍ କରିଦେବ, ତାକି ଆଗକେ ବଢ଼ି ପାରବେ, ନୂଆ ନୂଆ ଭିଡ଼ିଓ ଆନିକିନା ଏଣ୍ଟରଟେନମେଣ୍ଟ କରି ପାରବେ। ତ ଟିକେ ସପୋର୍ଟ କର, ଯେତେବେଲେ ବି ଆମର୍ ସମ୍ବଲପୁରିଆ ପିଲା ହେ ନି କେଁ, ତ ସପୋର୍ଟ ତ बनता है ଭାଇ, ଫଲୋ ଟିକେ ଫଲୋ। ତାପରେ ଦେଖ, ପିଲା ଟୁକେଲର ଏଣ୍ଟ୍ରି ହଉଛି, ଦେଖିପାରୁଥିବ ଏଇଟା ଦେଖ, କେନ୍ତା ଭଲ୍ ଦିଶୁଛନ୍, ଯୁଡ଼ି ଭଲ୍ ଅଛେ। ଦେଖ, ଏଇଟା ଦେଖ, ପିଲା ଟୁକେଲ ଫଟୋ ଘିଚିତେ ଲଉଛନ୍ ସାଡ଼ୁ। ଏଇଟା ଦେଖ, ପିଲା ଟୁକେଲର ଷ୍ଟେଜ୍କେ ଏଇଟା ଯିବେ। ତାପରେ ଏଇଟା ଆମେ ଘରକେ ପଲେଇ ଆସିନୁ ନ, ମୋର୍ ଭଞ୍ଜା ଗାଡ଼ି ଚଲଉଛନ୍, ମୁଇଁ ପଛଆଡ଼େ ବସିଛେଁ। ଘରକେ ଏଟା ପଲେଇ ଆସିନୁ ଭୁଜି ଭୁଜାକି କରି।